ଆଜ୍ଞା ଜୁହାର। ମୁଁ ହଉଛେ ତନ୍ମୟ କୁମାର ମିଶ୍ର, ଗାଁ କନିଆପାଲି ଓ ଆପଣମାନଙ୍କ ଲାଗି ନେଇକରି ଆସୁଛେ ଦଶରା। କାଶତଣ୍ଡି ଫୁଲର ହସିର ସାଙ୍ଗେ, ବର୍ଷାର ଛୋଟ ଛୋଟ ବୁନ୍ଦାର ସାଙ୍ଗେ, ଥଣ୍ଡା ଥଣ୍ଡା ପବନ ସାଙ୍ଗେ, କ୍ଷେତୁ ବାହାରିଥିବାର ନୂଆ ଧାନ ସାଙ୍ଗେ, ନଏ ଇଖଣୁ ସେଖଣ ବୋହି ଆସୁଥିବାର ପେନ୍ ସାଙ୍ଗେ ଆରୁ ଆମର ବହେନମାନଙ୍କର ହସିର ସାଙ୍ଗେ ଆରମ୍ଭ ହେସି ମାସ ଦଶରା। ଇ ଦଶରା ମାସ ଆଇଲେ କି ବିହା ହେଇଥିଲା ବହେନମାନେ ରେଡ଼ି ହେଇଯାଏସନ୍ ନିଜର ଗାଁକେ ଆସବାର୍ ଲାଗି। ସେମାନେ ନିଜର ଗାଁକେ ଯିବେ, ଭାଇ ଦ୍ୱିତୀୟା କରିବେ ଆଉ ମା ଦୁର୍ଗାକେ ନିଜର ଭାଇମାନଙ୍କର ଦୀର୍ଘାୟୁ କାମନା କରିବେ। ଇଥିରେ ଭିତରେ ଫେର୍ ଛୁଆମାନେ ରେଡ଼ି ହେଇଯାଏସନ୍ ଯିବାର୍ ଲାଗି ନିଜ ମାମୁଁ ଗାଁକେ। ଦଶରା ଛୁଟି ହେଲେ କି ଛୁଆମାନେ ମା ବାପାକେ ହଇରାଣ କରି ପକାସନ୍ ପଚରେ ପଚରେ କି ମୋର୍ ମାମୁଁ କେଭେ ହେବେ ଆଉ ମୁଇଁ ମୋର୍ ମାମୁଁ ଘର ଯିମି, ମୁଇଁ ମୋର୍ ମାମୁଁ ଘର ଯିମି। ଦଶରା ମାସର ଦୁର୍ଗା ପୂଜା ସାଙ୍ଗେ ସାଙ୍ଗେ ଆର୍ ଗୋଟେ ଜିନିଷ୍ ଆମର୍ ମନ୍କେ ଘିନେସି, ଯେନ୍ଟା ହଉଛେ ରାବଣ ପୋଡ଼ି। ଇ ରାବଣ ପୋଡ଼ି ଦେଖ୍ବାର୍ ଲାଗି କେତେନି କେତେ ଦୂରନୁ ଲୋକମାନେ ଆସିଥିସନ୍। ଇ କଲିଯୁଗ ଯେନ୍ତା ପାଲ୍ଟି ଯାଏସି, ସେ ତ୍ରେତୟା ଯୁଗର ସେ ରାମ ରାବଣର ସମିଆ। ଚାହିଁ ଦେଖ ରାମର ସେନା, ନାହେଲେ ପାଇବ ରାବଣର ସେନା। ଦୁଇକର ଆର୍ ଯୁଦ୍ଧ ହେବା, ପାପ ଆର୍ ପୁଣ୍ୟର ବିଚାର ହେବା ବୋଲିକରି ଆରମ୍ଭ ହେଇଯାଏସି ରାମଲୀଲା। ଆଉ ଇ ରାମଲୀଲାକେ ଦେଖ୍ବାର୍ ଲାଗି ବହୁତ ବହୁତ ଦୂର ଲୋକମାନେ ଭିଡ଼ ଥିସନ୍। ଦୁହେଁ ଦୁହିଁକୁ ଯୁଦ୍ଧର ଲାଗି ଡାକୁଥିଲା ବେଲେ ସେ ଡାଇଲଗ୍ ଶୁଣିଦେଲେ ଫେର୍ କାଏ ଲାଗ୍ସି ଯେନ୍ତା ଆମେ ଫେରି ଆଇଛୁଁ ତ୍ରେତୟା ଯୁଗକେ। ଲାଷ୍ଟକେ ରାମ ଆଉ ରାବଣ ଭେଟ୍ ପଡ଼ସନ୍ ପଡ଼ିଆନ। ଯୁଦ୍ଧ ଲଢ଼ବେ, ପାପର ବିନାଶ ହେବା ଆଉ ପୁଣ୍ୟର ଜୟ ହେବା। ରାମ ରାବଣ ଲଢ଼େଇଥି ବ୍ୟବହାର ହେଇଛେ କେତେ କେତେ ରକମର ଫୁଟକା। ତିଆରି ହେଇଛେ ରାବଣର ବଢ଼େ ଯାବର ମୂର୍ତ୍ତିଟେ ଆଉ ସେଥିର୍ ଖଞ୍ଜା ହେଇଛେ ଫୁଟକା। ତାର୍ ପାଖେ ପାଖେ କେତେ ରକମର ଫୁଟକା ଲାଗିକରି ଅଛେ। ଆର୍ ରାମ ରାବଣର ସେ ମାଲ ଲଢ଼ବାର ସମୟ ଥି, ରାମ ରାବଣର ସେ ମାଲ ଲଢ଼ବାର ସମୟ ଥି ଫୁଟକା ମାନେ ଆକାଶ ଉପରକେ ଯାଇକରି ରଙ୍ଗ ବିରଙ୍ଗ ଦିଶୁଛନ୍। ଆର୍ ସେ ଫୁଟକା ଦେଖିଲେ ଲାଗୁଛି ଯେନ୍ତା ସତେ ରାମ ରାବଣ ଇ କଲି ଯୁଗ ଠାନେ ଯୁଦ୍ଧ ଲଢ଼ୁଛନ୍। ତାର୍ ସାଙ୍ଗେ ସାଙ୍ଗେ ରାତିର୍ ଲାଗି, ତାର୍ ସାଙ୍ଗେ ସାଙ୍ଗେ ରାତିର୍ ଲାଗି ବ୍ୟବସ୍ଥା କରିଛନ୍ କମିଟିର ପିଲାମାନେ ବିଭିନ୍ନ ପ୍ରକାର ନାଚକେ, ଯେନ୍ଟାକି ଦୂର ଦୂରାନ୍ତରୁ ଆସିଥିବା ଲୋକମାନେ ଦେଖିକରି ରାତ୍ରି ଯାପନ କରିବେ ବୋଲିକରି ତାଙ୍କର ପ୍ରୟାସଟେ। ତାର୍ ସାଙ୍ଗେ ଦଶରା ହେବାର ଆଘନୁ ଲାଗିଛେ ମୀନା ବଜାର। କେତନି ରକମର ଖାନାର ସାଙ୍ଗେ ମହକି ଯାଉଛେ ରୋଡ଼ ରାସ୍ତା। ବିଜୟା ଦଶମୀକେ ରାବଣ ତ ମରସି, ତାର୍ ସାଙ୍ଗେ ସାଙ୍ଗେ ରଜା ଛୁଆମାନେ ବାହାରି ପଡ଼ସନ୍ ଟିକେ। ଦଶମୀ ଯାଇକରି ଏକାଦଶୀ ଦିନ ଜଗତ ଜନନୀ ମା ଦୁର୍ଗାକେ ବିସର୍ଜନ ତାକେ ବଜା ଗଜାର ସୁରେ ସୁରେ ନିଆ ହେସି। ଶେଷକେ ସବୁ ସରିଗଲା ପରେ ଅପେକ୍ଷା ରହିସି ଆର୍ ଗୋଟେ ବରଷକେ, ଆର୍ ଗୋଟେ ବରଷକେ, ଆର୍ ଗୋଟେ ବରଷକେ।